2 ଦିନ ଆଗରୁ ଆମେ ଆମର୍ ଧାନ୍ କାଟି ଦେଇଥିଲୁ। ଧାନ୍‌କେ 2 ଦିନ ଶୁଖେଇ ସାରଲା ପରେ ତାର୍ ପରେ ଆମେ ଧାନ୍ ମଡ଼ା କାର୍ଯ୍ୟକ୍ରମ ଆରମ୍ଭ କରିଦେଲୁ। ଧାନ୍ ମଡ଼ାଲା ଭିତରେ ଗୁଟେ ଚକା ଦବି ଯାଇଥିଲା, ହେଥିର୍ ଲାଗି ଫୁଆଲ୍ ଫୁଲା ଦେଇକରି ଟେକିଦେଲୁ ଟିକେ। ଇ ଧାନ୍ ମଡ଼ା କାର୍ଯ୍ୟକ୍ରମ ଭିତରେ ନଟ୍ ଗୁଟେ ଖୁଲି ଯାଏସି ହୋ, ସବୁ ଧାନ୍ ଗୁଟେ ସାଇଡ୍‌କେ ପଡ଼ି ଯାଏସି, ମହାନ ଦୁଃଖ, କାଣା କହେବ। ଧାନ୍ ଖାଲି ଉଠି। ହଁ? ମହାନ ଦୁଃଖେ କଷ୍ଟେ ରସି ରୁସା ବାନ୍ଧିକରି ଫେର୍ ଚଲାସୁଁ ହୋ, ଫେର୍ ଚଢ଼ ମତେ ବୋଲବେ, ମହାନ ଦୁଃଖ, କାଣା କହେ। କବାର୍ କରୁଥିସୁଁ, କବାର୍ କଲା ଭିତରେ ପରେ ପଲେଇ ଆସେ ଆମର୍ ଟିଫିନ୍। ଦେଖଲେ କାଣା କହେବ, ଯେନ୍ତା ଲାଗି ଆସେ ଯେ ସକାଲୁ ଭୁକେ ସୁସା ଥିନୁ, ସବୁ ଖାଇକେ ଗିଲି ଦେବେ ଲାଗେ। ସବୁ ଭୁତିଆର ମାନେ ସବେ ଭାଗ ବଣ୍ଟା କରି ଖାଇ ଆସୁଁ ହୋ, ଦେଖ କେନ୍ତା ଦିଶୁଛେ। ଖାଇ ଖୁଆ ସାରସି ଆରୁ ଗୁଟେ ସେଲଫି ଭିଡିଓ ନେଇ ଯାଏସି ତମକୁ ମାନକୁ ଦେଖାବାର୍ ଲାଗି। କେନ୍ତା ଲାଗୁଛେ? ଆର୍ ତୁମର୍ ଧାନ୍ ମଡ଼ା ମୁଡ଼ି ଅଛେ ବେଲେ କହେବ, ଆମେ ପାର୍ଟି ବେଲେ ସବ୍ ପଲେଇ ଯିମୁ ଆର୍ ସବ୍ ଘାକେ ମଡ଼େଇ ଦେମୁ।